ଏଭ୍ରିୱାନ୍, ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୁଇଁ କଲ୍ୟାଣୀ ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଚିଙ୍କି ୟୁନିକ୍ କ୍ରିଏସନ୍ର ଗୋଟେ ନୂଆ ଆଉ ଫ୍ରେଶ୍ ଫ୍ରେଶ୍ ବ୍ଲଗ୍କେ। କେନ୍ତା ଅଛନ୍ ଆପଣମାନେ ସମସ୍ତେ? I Hope କି ଭଗବାନଙ୍କର ଦୟାନୁ ଆପଣମାନେ ସମସ୍ତେ ସ୍ୱସ୍ଥ, ମସ୍ତ, ଫିଟ୍ ଥିବେ ପୁରା। ମୁଇଁ ବି ଭଲ୍ ଅଛେଁ। ଆଉ ଆଜି କିନି ଗୋଟେ ଏନ୍ତା ପ୍ରକାର ରେସିପି ଆପଣମାନଙ୍କର ସାଙ୍ଗେ ସେୟାର କରବାର୍କେ ଯାଉଛେଁ, ଯେନ୍ଟା କି ଆପଣମାନେ ନାସ୍ତାରେ ନେଇପାରବେ, ଲଞ୍ଚରେ ବି ନେଇପାରବେ, ଡିନରରେ ବି ନେଇପାରବେ। ଆଉ ସେଟା ଏତେ ଟେଷ୍ଟି ଯେ କିନି ଯେ ଯଦି ନାଇଁ ଖାଉଥିବା, ଯାହାକେ ଯଦି ଭୋକ୍ ନାଇଁ ଲାଗୁଥିବା, ସେଟା ଦେଖିକରି ଅଟୋମେଟିକ୍ ଭୋକ୍ ବଢ଼ିଯିବା। ତ ଗୋଟେ ହେନ୍ତା ସୁନ୍ଦର ରେସିପି ବନାମା। ରେସିପିର ନାଁ ହଉଛେ ଏଗ୍ ଫ୍ରାଏ ରାଇସ୍। ରେସିପିର ନାଁ ହଉଛେ ଏଗ୍ ଫ୍ରାଏ ରାଇସ୍, ଯେନ୍ଟା କି ଆମେ ଅଣ୍ଡା ଭାତ ବୋଲିକିରି କହେସୁଁ। ତ ଚାଲୁନ୍ ବନାମା, କେନ୍ତା ହିସାବେ ବନଉଛେଁ ମୁଇଁ ଏଗ୍ ଫ୍ରାଏ ରାଇସ୍ ଯେ ଆପଣମାନେ ଦେଖୁନ୍ ଆଉ କମେଣ୍ଟରେ ବତାବେ ରେସିପିଟା କେନ୍ତା ହେଇଛେ ଯେ। ଆଉ ଯଦି ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍କେ ବିଲକୁଲ ବି ନାଇଁ ଭୁଲବେ। ଆଉ ପାସେ ଥିବାର ବେଲ୍ ଆଇକନ୍କେ ବି ଟିକେ ଦବେଇ ଦେବେ, ବେଲେ ମୁଇଁ ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ଅପଲୋଡ଼ କଲେ ଆପଣମାନଙ୍କନିକେ ଫଟାକ୍ ସେ ତାର୍ ନୋଟିଫିକେସନ୍ଟା ପହଞ୍ଚି ଯିବା। ତ ଠିକ୍ ଅଛେ ସାଙ୍ଗମାନେ, ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ରେସିପି। ଆଉ ଆଜିର ରେସିପିରେ କାଣା କାଣା ସବୁ ଲାଗୁଛେ, ଚାଲୁନ୍ ମୁଇଁ ଆପଣମାନକେ ଦେଖଉଛେଁ। ଆଉ ପ୍ଲିଜ୍ ବ୍ଲଗ୍ ବିଲକୁଲ ବି ସ୍କିପ୍ ନାଇଁ କରବେ, ଭିଡ଼ିଓକେ ବିଲକୁଲ ବି ସ୍କିପ୍ ନାଇଁ କରବେ, ଲାଷ୍ଟ ତକ୍ ଦେଖବେ। ତ ଚାଲୁନ୍। ଏଗ୍ ଫ୍ରାଏ ରାଇସ୍ ବନାବାର୍ ଲାଗି ପହଲା ଆମକେ ଭାତ ଦରକାର। ଆଉ ଭାତ ଆପଣମାନେ ମାନେ ଗରମ ଭାତ, ଫ୍ରେଶ୍ ଭାତ ବି ନେଇ ପାରୁଛନ୍, ଆଉ ରାତି ଯେନ୍ ବାଞ୍ଚି ଯାଇଥିସି ସେ ଭାତ ବି ନେଲେ ବି ବନବା। ତ ଯଦି ଫ୍ରେଶ୍ ଭାତ ନଉଛନ୍ ବେଲେ ସେଟାକେ ଥଣ୍ଡା ହେଲା ପରେ ଯାଇକିରି ବନାବେ, ଆଉ ଯଦି ରାତି ଯେନ୍ ବାଞ୍ଚି ଯାଇଥିସି ସେ ଭାତ ନଉଛନ୍ ବେଲେ ସାଙ୍ଗେ ସାଙ୍ଗେ ହିଁ ବନାବେ। ତ ଦେଖୁନ୍, ଇନ ମୁଇଁ ପହଲା ଦେଇଛେଁ ଏଟା ମିର୍ଚା ଗୁଣ୍ଡ, ଆଉ ଭାତରେ ପହଲା ଯେତ୍କି ଜିନିଷ୍ ଦେବାର୍ କଥା ଦେଇ ଦଉଛେଁ ମୁଇଁ। ନୁନ୍ ବି ଦେଇଛେଁ, କାରଣ ନୁନ୍ କିନି ଅଣ୍ଡାରେ ବି ପଡ଼ବା, ଭାତରେ ବି ପଡ଼ବା, ବେଲେ ସେଥିର୍ଲାଗି ଟିକେ ମୁଇଁ ତାର୍ ନେଇଛେଁ। ଆଉ ତାପରେ ଇନ ପକାମା ଆମେ ଇହାଦେ ରିଫାଇନ୍ ତେଲ୍ 1 ଚମଚ, ଆଉ ଲଙ୍କା ଗୁଣ୍ଡ ଦିଆହେଇଛେ, ରିଫାଇନ୍ ତେଲ୍ 1 ଚମଚ ପଡ଼ବା। ଆଉ ତାପରେ ଇନ ଦିଆହେବା ଧନିଆ ପାଉଡ଼ର, ଯେନ୍ଟାକି ଧନିଆ ଗୁଣ୍ଡ। ଆଉ ଟ୍ରାଏ କରୁନ୍, ଏନ୍ତାଟାକି ବନେଇ ଦେଖୁନ୍, ବହୁତ ଟେଷ୍ଟି ଲାଗ୍ସି। ଏଟାକି ଆପଣମାନେ ନାସ୍ତାରେ ବି ନେଇ ପାରୁଛନ୍, ଯେନ୍ଟାକି ରାତି ଭାତ ବାଞ୍ଚି ଯାଇଥିସି, ସେଟାକି ଏନ୍ତାକି ବନେଇଦେବେ, ଦେଇନେବେ ବେଲେ ଛୁଆମାନେ ଆରାମସେ ଖାଇଦେବେ। ଆଉ ଦେଖୁନ୍, ଏଟାକି ପହଲା ଭଲସେ ମିକ୍ସ କରିଦଉଛେଁ। ଆଉ ଏନା ତାପରେ ଏଟା ଧନିଆ ଗୁଣ୍ଡ ଦେଇଦେଲି, ଆଉ ସବୁକେ ମୁଇଁ ଭଲସେ ପହଲା ମିକ୍ସ କରିଦଉଛେଁ। ତାପରେ ନେକ୍ସଟ ପ୍ରୋସେସ୍ ମୁଇଁ ଆପଣମାନକେ ବତଉଛେଁ। ଦେଖୁନ୍, ଏଟା ସବୁକେ ଭଲ୍ ଭାବେ ମିକ୍ସ ହେଇଗଲାନ। ଆଉ ଦେଖୁନ୍, ସବୁ ଭଲ୍ ଭାବେ ମିକ୍ସ ହେଇଗଲାନ, କେନ୍ତା ଦିଶୁଛେ ସବୁ ମିଶିଗଲା ପରେ ଦେଖୁନ୍। ତାପରେ ନେଇଛେଁ ମୁଇଁ ଦୁଇଟା ଅଣ୍ଡା, ଯେନ୍ଟାକି ମାନେ ମୁଇଁ ଭାଙ୍ଗି ଦେଇଛେଁ ଅଣ୍ଡାକେ। ଆଉ ଦେଖୁନ୍, କଢ଼େଇରେ ତେଲ୍ ଗରମ ହେଲା ପରେ ଅଣ୍ଡାକେ ଦେଇଦେଲି। ଆର୍ ଅଣ୍ଡାରେ କିନି ନୁନ୍ ନାଇଁ ଦେବାର୍ ମୁଇଁ, ମାନେ ମସଲାରେ ଯେନ୍ ମସଲା ହେବା ସେ ମସଲାରେ ବି ଦେମି ଆଉ ଭାତରେ ବି ଦେଇଛେଁ, ସେଥିର୍ଲାଗି ଅଣ୍ଡାରେ ବେଶୀ ନୁନ୍ ନାଇଁ ଦେବାର୍, ଟିକେ ମୁଇଁ ତାହେଲେ ଜଷ୍ଟ ଦେଇଛେଁ ଯେନ୍ତା ଲାଗ୍ବା। ଆଉ ତାପରେ ଇନ ଦେଇ ଦେଇଛେଁ ଏଇଟା ମିର୍ଚା ଗୁଣ୍ଡ ଟିକେ ବଲିଆ। ଆଉ ଏଇଟା ରାଗ୍ ମିର୍ଚା ନୁହେଁସି, କଲର୍ ମିର୍ଚା ଏଇଟା ଯେନ୍ ଦେଇଛେଁ ଏଟା ଅଣ୍ଡାରେ। ତ ଏଟାକେ ଭଲସେ ପହଲା ଆମେ ଭାଜିଦେମା, ଯେନ୍ତାକି ଆମେ ଭୁଜିଆ ବନାସୁଁ, ଅଣ୍ଡା ଅମଲେଟ୍ ଯେନ୍ତା ବନାସୁଁ ହେନ୍ତା। ତ ଏଟାକେ ଭଲସେ ପହଲା ଟିକେ ଭାଜିଦେମା। ଆଉ ତାପରେ ଏଇଟା ଭାଜି ସାରିଲା ପରେ ଏଟାକେ ଅଲଗସେ ରଖିକରି ତାପରେ ନେକ୍ସଟ ପ୍ରୋସେସ୍ ମୁଇଁ ଆପଣମାନକେ ବତଉଛେଁ। ବ୍ଲଗ୍ କଣ୍ଟିନ୍ୟୁ କରୁନ୍। ଆଉ ଯଦି ଭଲ୍ ଲାଗ୍ବା ବ୍ଲଗ୍ ବେଲେ ପ୍ଲିଜ୍ ଗୋଟେ ଲାଇକ୍ କରିଦେବେ। ଭିଡ଼ିଓ ଯଦି ଭଲ୍ ଲାଗ୍ବା ବେଲେ, ଆଜିର ରେସିପି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଗୋଟେ ଲାଇକ୍ କରିଦେବେ। ଆଉ ଦେଖୁନ୍, ଏଇଟା ଅଣ୍ଡା ହେଇସାରିଲା ପରେ ଅଣ୍ଡାକେ ମୁଇଁ ଗୋଟେ ପ୍ଲେଟ୍ରେ କାଢ଼ି ଆନଲି। ଆଉ ସେଇ କଢ଼େଇନ ଏକା, ସେଇ କଢ଼େଇରେ ଆଉ ଟିକେ ତେଲ୍ ଦେଲି। ତାପରେ ଦେଇଛେଁ ଏଇଟା ଜିରା, ଗୋଟା ଜିରା। ଆଉ ଆପଣମାନେ ଯଦି ସୋରଷ ପସନ୍ଦ ଲାଗ୍ସି ଆପଣମାନକେ ତ ସୋରଷ ବି ଦେଲେ ବି ଚଲବା, ବାକି ଜିରାଟା ଟିକେ ବଢ଼ିଆ ଲାଗ୍ସି। ଫ୍ରାଏ ରାଇସ୍ରେ ଜିରା ଦେଲେ ତାର୍ ଫ୍ଲେଭରଟା ଟିକେ ଅଲଗା ଆଏସି, ସେଥିର୍ଲାଗି ମୁଇଁ ଏଇଟା ଜିରା ପକେଇଛେଁ ଇନ। ଆଉ ଜିରା ପରେ ତାପରେ ଦେଇଛେଁ ଏଇଟା କଞ୍ଚା ଲଙ୍କା ତିନିଟା, ଛୋଟ ଛୋଟ କରି ତାକେ କାଟି ଦେଇଛେଁ। ଆଉ ମିର୍ଚା ଗୁଣ୍ଡ ଯେହେତୁ ପଡ଼ିଛେ, ସେଥିର୍ଲାଗି କଞ୍ଚା ଲଙ୍କା ବେଶୀ ନାଇଁ ଦେଇ। ଆପଣମାନେ ଯଦି ଟିକେ ତିଖା ଖାଇବାର୍କେ ପସନ୍ଦ କରସନ୍ ତ ଆଉ ଟିକେ ମିର୍ଚା ଗୁଣ୍ଡ ଦେଇ ପାରୁଛନ୍ କି ଆଉ କଞ୍ଚା ଲଙ୍କା ଆଉ ଟିକେ ବି ଦେଲେ ବି ହେବା। ତାପରେ ଦେଖୁନ୍, ଏଇଟା ଦେଇଛେଁ ମୁଇଁ ଅଦ୍ରକ, ଅଦା ଯେନ୍ଟାକି, ଏଟାକି ମୁଇଁ ମାନେ କୁଡ଼ି ଦଉଛେଁ, ଯେନ୍ ଆମର୍ ଆଲୁ ଛେଚା ନାଇଁ ଆଏସି କେଁ ସେନ। ତ ଏଟାକେ ଆଗରୁ କୁଡ଼ିକିରି କିନାରେ ରଖିଦେଇଥିବେ ବେଲେ ଭଲ୍ ହେବା। ମୁଇଁ ନାଇଁ ରଖିଦେଇ ହରବର ତରବର ବେଲେ ତାପରେ ଇନ ଦେଇଦେଲି। ଆଉ ଇନ ଦଉଛେଁ ଇହାଦେ ମୁଇଁ ପିଆଜ୍ ଦୁଇଟା, ଛୋଟ ଛୋଟ ପିଆଜ୍ ଦୁଇଟା କାଟିଥିଲି, ସେଟାକେ ଦଉଛେଁ। ଆଉ ସବୁକେ ପହଲା ମିକ୍ସ, ମାନେ ଭଲସେ ଟିକେ ଭାଜି ଦେମା, ପିଆଜ୍ ଯେନ୍ତା ଟିକେ ଲାଲ୍ ହେବା। ତ ଏଟାକେ ଭାଜି ଦଉଁ ଟିକେ ଭଲସେ। ତାପରେ ଇନ ନେକ୍ସଟ ପ୍ରୋସେସ୍ ମାନେ ଆଗକେ ବତଉଛେଁ ମୁଇଁ। ବ୍ଲଗ୍ ବିଲକୁଲ ବି ସ୍କିପ୍ ନାଇଁ କରୁନ୍, ଆଗକେ ଦେଖୁନ୍। ବହୁତ ବଢ଼ିଆ ରେସିପି ଆଉ ବହୁତ ଟେଷ୍ଟି ରେସିପି ଆଉ ହେଲ୍ଦି ରେସିପି ବି ଏ। ଆଉ ତାପରେ ଇନ ଦେଇଛେଁ ଦେଖୁନ୍ ଗରମ ମସଲା ଅଧା ଚମଚ, ଧନିଆ ପାଉଡ଼ର ଅଧା ଚମଚ। ଆଉ ଟିକେ ଭଲସେ ପହଲା ମିକ୍ସ କରିଦେମା। ଆଉ ଇନ ତାପରେ ହଳଦୀ ଗୁଣ୍ଡ ବି ଦିଆହେଇଛେ। ଆଉ ଇନ ବି ନୁନ୍ ପଡ଼ବା, ନୁନ୍ ଇନ ଟିକେ ମିତାଲ ପଡ଼ବା, କାରଣ ତିନିଟା ମାନେ ଅଣ୍ଡାରେ ନୁନ୍ ପଡ଼ିଛେ ଟିକେ ଭଲିଆ, ଭାତରେ ବି ନୁନ୍ ପଡ଼ିଛେ ଟିକେ, ତ ଇନ ବି ନୁନ୍ ଟିକେ ଭଲିଆ ପଡ଼ବା। ତ ଦେଖୁନ୍, ଏଟା ଭଲସେ ପହଲା ଭାଜିଦେମା। ଦେଖୁନ୍, ଲଗଭଗ ହେଇ ଆସଲାନ, ପିଆଜଟା ଲାଲ୍ ଲାଲ୍ ହେଇଗଲାନ। ତାପରେ ଦେଇଛେଁ ନୁନ୍। ଆଉ କ୍ୟାମେରାଟା ଟିକେ ମାନେ ଝାପ୍ସା ଆସୁଛେ, କାରଣ କାଣା କି ଏଥିର୍ ମାନେ ହାବାଟା ଯାଉଛେ କିନି, ତାମାନେ ଯେନ୍ ଭାପ୍ଟା ଯାଏସି, ଭାପ୍ଟା ଯାଉଛେ ବେଲେ ସେଥିର୍ଲାଗି କ୍ୟାମେରା ଟିକେ ଝାପ୍ସା ଦିଶୁଥିଲା। ଆଉ ପିଆଜ୍ ଭଲସେ ଭାଜି ହେଇ ସାରିଲା ପରେ ତାପରେ ଇନ ପକେଇ ଦଉଛେ ମୁଇଁ ଅଣ୍ଡା, ଯେନ୍ଟା କି ଦୁଇଟା ଅଣ୍ଡା ଭାଜିକିରି ରଖିଥିଲା ସେଟା। ଆଉ ମୁଇଁ ଭାତ୍ କିନି ଦୁଇ ଜଣକୁ ହେଲା ଭଲିଆ ନେଇଛେ। ଆପଣମାନେ ଯଦି ବେଶୀ ଭାତ୍ ନେବେ ବେଲେ ଅଣ୍ଡା ଆପଣମାନେ ବେଶୀ ବି ନେଇ ପାରୁଛନ୍। ମାନେ ଘରର୍ ସମସ୍ତଙ୍କର୍ ଲାଗି ଯଦି ବନାବେ ବେଲେ, ଅଣ୍ଡାର ପରିମାଣ ଟିକେ ଅଧିକା ନେଲେ ବି ଚଲବା, କିଛି ଏନ୍ତା ନାଇନ। ତ ମୁଇଁ ଦୁଇଟା ଅଣ୍ଡା ନେଇଛେ। ଆଉ ଦେଖୁନ୍, ଏଟା ଭଲସେ ମିକ୍ସ ହେଇଗଲାନ। ଆଉ ରେସିପିକେ ଘରେ ବନେଇ ଦେଖୁନ୍, ବହୁତ ହି ଟେଷ୍ଟି ଲାଗ୍ସି। ଆଉ ଭୋକ୍ ନାଇଁ ଲାଗୁଥିଲେ ବି ଦେଖିକିରି ଭୋକ୍ ଲାଗିଯିବା। ତାର୍ ଲୁକ୍ ବି ସେତେ ସ୍ପେଶାଲ୍ ଏ ପୁରା, ବହୁତ ବଢ଼ିଆ ଲାଗ୍ସି। ଆଉ ତାର୍ ଲୁକ୍ ବି ପୁରା ମସ୍ତ ଦିଶସି। ତ ଦେଖୁନ୍, ଏଟା ମୁଇଁ ଭାତ ଦେଇଦେଲି ଇନ ଅଣ୍ଡା ସବୁ ହେଇ ସାରିଲା ପରେ। ଆଉ ଲଗଭଗ ଆମର୍ ରେସିପି ପ୍ରସ୍ତୁତ ହେଇ ଆସ୍ଲାନ। ଆର୍ ଏଟା ଭଲସେ ଆମେ ସବୁକେ ପହେଲା ମିକ୍ସ କରିଦେମା, ସବୁ ଯେନ୍ତା ପୁରା ଭଲସେ ମିକ୍ସ ହେଇଯିବା, ସବୁଥିର୍ ଫ୍ଲେଭର୍ ଯେନ୍ତା ଆସ୍ବା, ଯେନ୍ତା କି ଆମର୍ ଇନ ଅଦରକ୍ ପଡ଼ିଛି, ଗରମ ମସଲା ପଡ଼ିଛି, ଧନିଆ ପାଉଡର, ପିଆଜ୍ ସବୁ କିଛି ପଡ଼ିଛି, ତ ଯେନ୍ତା ସବୁଥିର୍ ଫ୍ଲେଭର୍ ଆସ୍ବା। ତ ସବୁକେ ପହେଲା ଭଲସେ ମିକ୍ସ କରିଦେମା, ଆଉ ତାର୍ ଫ୍ଲେଭର୍ ବହୁତ ହି ବଢ଼ିଆ ଆଏସି। ତାର୍ ସ୍ମେଲ୍ ତ ପୁରା ନାଇଁ କହନ, ଶୁଙ୍ଘିକରି ଭାତ୍ ଖାଇଦେବି, ଏତେ ବଢ଼ିଆ ଲାଗ୍ସି। ତ ଦେଖୁନ୍, ଆଗ୍କେ ଦେଖୁନ୍, ଦେଖୁନ୍, ଏଟା ଆମର୍ ପ୍ରସ୍ତୁତ ହେଇ ଆସ୍ଲାନ। ଆଉ ଇ ରେସିପିଟା ନା ଆପଣମାନେ ନାସ୍ତାରେ ବି ନେଇ ପାରବେ, ଲଞ୍ଚରେ ବି ନେଇ ପାରବେ, ଡିନରରେ ବି ନେଇ ପାରବେ, ସେତେ ବଢ଼ିଆ ରେସିପି ଏ। ଦେଖୁନ୍, ଆମର୍ ପ୍ରସ୍ତୁତ ହେଇଗଲା ଏଗ୍ ଫ୍ରାଏ ରାଇସ୍। ଆଉ ତାର୍ ଲୁକ୍ ଦେଖୁନ୍, କହୁଥିଲି ନା ମୁଇଁ ଆପଣମାନକେ, ତାର୍ ମାନେ ଦେଖିକରି ଖାଇ ପକାବେ। ତ ରେଡି ହେଇଗଲା ଆମର୍ ଏଗ୍ ଫ୍ରାଏ ରାଇସ୍, ଅଣ୍ଡା ଭାତ ବର୍ତ୍ତମାନ ପୁରା ପ୍ରସ୍ତୁତ ହେଇଗଲା। ଆଉ କେନ୍ତା ଲାଗଲା ଆଜିର ରେସିପିଟା କମେଣ୍ଟରେ ବତାବେ ସାଙ୍ଗମାନେ। I Hope କି ଆପଣମାନକେ ଭଲ ଲାଗିଥିବା ଆଉ ଏନ୍ତା କେ ଟ୍ରାଏ କରି ଦେଖୁନ୍, ବହୁତ ହି ଟେଷ୍ଟି, ପୁରା ବହୁତ ବଢ଼ିଆ ଲାଗ୍ସି। ଆଉ ଘେ ଟେଷ୍ଟ କରି ଦେଖୁନ୍, ଘେ ବନେଇ ଦେଖୁନ୍ ଘରେ ଆଉ ଟେଷ୍ଟ କରି ଦେଖୁନ୍, ତାପରେ କମେଣ୍ଟରେ ବତାବେ। ୱାଓ, ପୁରା ସୁପର ହେଇଛେ। ଯେତେ ବି ଭୋକ୍ କଲେ ବି, ତାମାନେ ଭୋକ୍ ନାଇଁ ଲାଗୁଥିଲେ ବି ନି, ଖାଇ ପକାବେ ପୁରା।